ନମସ୍କାର। ମୋର ଭିଡିଓ ଦେଖୁଥିବାର ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଯେନ୍ଟା କି ୟୁଟ୍ୟୁବ ଚ୍ୟାନେଲ ଏତ୍କି ଆଗକେ ଯାଇଛେ। ଆଉ ଆଜି ଆଉ ଗୁଟେ ଫେର୍ ଆଉ ଥରେ ଭିଡିଓ ବନେଇଛୁ ରେଡି ସୋରୁମ୍। ଦେଖୁନ୍, ରେଡି ସୋରୁମ୍‌ରେ କେତେ ଗାଡ଼ି ଅଛେ, ଦେଖି ପାରୁଥିବେ। ଚାଲୁନ୍, ଗାଡ଼ି ତ ବହୁତ ଅଛେ, ଟେମ୍ପୁ, ଟାଟା ଏସି, ଟାଟା ଗୋଲ୍ଡ, ଇଣ୍ଟ୍ରା, ବହୁତ ଗାଡ଼ି ଅଛେ। ଗୁଟା ଗୁଟା କରି ପଚରାମା। ଚାଲୁନ୍ ନାକି। ଦେଖ କେତେ ଟେମ୍ପୁ ଅଛେ, ଇଏ ପୁରା ମାର୍କେଟରେ ଛାଇ ବା ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍, BS4, BS6 ସବୁ ଟେମ୍ପୁ ଅଛେ। କେତେ ଡାଲା ଗାଡ଼ି କେତେ ଅଛେ ଦେଖୁନ୍, ବହୁତ ହିସାବରେ ବବାଲ ଟାଇପର ଗାଡ଼ି ମାନେ ଅଛେ ରେଡି ସୋରୁମ୍‌ରେ। ଚାଲୁନ୍, ଗୁଟେ ଗୁଟେ ଗାଡ଼ି କରି ସବୁ ପଚରାମା, ତାର ବାଦ କେନ୍ଟା କେତେ ରେଟ୍ ହିସାବରେ ପଚରାଲେ ବହୁତ ବଢ଼ିଆ ହେବା। ଠିକ୍ ଅଛେ। ଆଉ ଆମର ସାଙ୍ଗେ ଅଛନ୍ ଦା, ତମର ନାଁଟା ଟିକେ? ମୋ ନାଁ ଲାଲୁ। ଲାଲୁ। ତ ମୁଇଁ କହିଦଉଛେ, ମୁଇଁ କହିଦଉଛେ, ନାଇଁ ପାରେ ଧରବା, ହାତ ଦଉ। ଆଚ୍ଛା, ଠିକ୍। ଆମର ରେଡି ଆଜ୍ଞା ଅଛନ୍, ଦେଖୁନ୍। ଆଜ୍ଞା, ଆପଣଙ୍କର ନାଁଟା ଟିକେ ଦଉନ୍। ମୋର୍ ନାଁ ଭରତ ରେଡ୍ଡି। ଭରତ ରେଡ୍ଡି, ଯେନ୍ଟା କି ରେଡି ସୋରୁମ୍‌ର ଆପଣଙ୍କୁ ଯେତେ ବି କୁହାହେଇଛେ, ଏଟା ରେଡି ସୋରୁମ୍‌ର ଓନର ଆନ୍। ତାର ବାଦ ଇ ଗାଡ଼ିର ରେଟ୍‌ଟା କାଣା ଆଜ୍ଞା କହୁନ୍? ଇଟା ଆପଣଙ୍କର 11 ମାସର ଗାଡ଼ି ଏ। ଇଟା ଆପଣଙ୍କୁ ଚାରଟା ଟାୟାର ଆଉ ଡାଲା ଲାଗିକିନା ଇଟା ଆପଣଙ୍କୁ ପଡ଼ିଯିବା 4,30। ବାକି ଆପଣଙ୍କର ଥ୍ରୋ ଥି ଯିଏ ବି ଆଉଛନ୍, ତାକେ ଆମେ ହର୍ ଗାଡ଼ି ଥି 10,000 ଟଙ୍କା ଷ୍ଟ୍ରେଟ୍ ଡିସକାଉଣ୍ଟ। ପୁରା ବ୍ରାଣ୍ଡ ନ୍ୟୁ ଗାଡ଼ି ଅଛେ ଲେଖାନ୍ ଲାଗୁଛେ ପୁରା। ଦେଖିଦଉନ୍। ପଛର ଡାଲା ବି ନାଇଁ ବନା ହେ? ଡାଲା ଦିଆ ହେବା ବନେଇକିନା। ନୂଆ ଡାଲା, ଟାୟାର ଫାୟାର ଲାଗବା। ନୂଆ ଡାଲା ଲାଗାବା, ନୂଆ ଡାଲା ଦିଆ ହେବା ଆପଣଙ୍କୁ। ଆଉ ଚାରି ଟାୟାର ବି ନୂଆ ଦିଆ ହେବା, ବ୍ୟାଟେରୀ ବି ନୂଆ ଦିଆ ହେବା ଏଥିରେ। ଚାରି ଟାୟାର, ବ୍ୟାଟେରୀ ସବୁ ନୂଆ ଦିଆ। ନୂଆ ଲାଗବା। ଆଚ୍ଛା, କେତେ ରେଟ୍ ବୋଇଲେ? ଇଟା କେତେ ବର୍ଷର ଗାଡ଼ି ଏ? ଇଟା 11 ମାସର ଗାଡ଼ି ଏ, ଇଟା 4,30 ପଡ଼ବା ଆପଣଙ୍କୁ। ଆଉ ଯେନ୍ଥିରେ ଆପଣ ଥ୍ରୋ ଯିଏ ବି ଆଉଛେ, ତାକେ ଆମେ 10,000 ଟଙ୍କା ଷ୍ଟ୍ରେଟ୍ ଡିସକାଉଣ୍ଟ ଦଉଛୁ। ଆଚ୍ଛା। ଦେଖୁନ୍ ଭାଇ, ଯିଏ ବି ନେବେ, ପୁରା ଗାଡ଼ିର ଜରି, ସିଟ୍‌ର ଜରି ଚିରା ନାଇଁ ହୁଏ, ଆପଣ ଦେଖି ପାରୁଥିବେ କଣ୍ଡିସନ। ତାର ବାଦ ଆପଣ ଯଦି ବୁକିଂ କରବାର ଲାଗି ଚେଷ୍ଟା କରବେ ବି ନେବେ, ଦେଖୁନ୍ ଜରି ବି ଚିରା ନାଇଁ ହୁଏ, ଆପଣ ଦେଖି ପାରୁଥିବେ। ଆଉ ଚଲବା, ଚଲବା, ଭିତରେ ନା ଦେଖାଲେ ଚଲବା। ଚାଲୁନ୍, ଆଉ ଗୁଟେ ଗାଡ଼ି ଦେଖମା। ନେକ୍ସଟ କେନ୍ ଗାଡ଼ି ଆଜ୍ଞା? ଇଟା ଦେଖୁନ୍, ଆମର ଟାଟା ଏସ୍ ପେଟ୍ରୋଲ ଭର୍ସନ ହେ। ଇଟା ଆମେ ଆପଣଙ୍କରଟା 3,30 ରଖିଛୁ ରେଟ୍‌ଟା। ଆଚ୍ଛା। ଠିକ୍ ଅଛେ, 3,30, ବଟ୍ ଆପଣଙ୍କର ଥ୍ରୋ ରେ ଯିଏ ଆଉଛେ, ତାକେ ଭିତରେ ବି ଆମେ ଷ୍ଟ୍ରେଟ୍ 10,000 ଟଙ୍କା ଡିସକାଉଣ୍ଟ ଦେଇଦେମୁ। ଡାଲା ଗାଡ଼ି ସବୁ ରିଫାଇନାନ୍ସ ହେଇପାରବା ହେ, ଡାଲା ଚାର ଚକା ଯେତେ ବି ଗାଡ଼ି ଆପଣ ରିଫାଇନାନ୍ସ କରିପାରବେ। ଇଟା କେତେ ବର୍ଷର ଗାଡ଼ି ହେ? ଇଟା 2020ର ଗାଡ଼ି ଆଜ୍ଞା। ଇତାର ରେଟ୍ କେତେ ବୋଇଲେ? ଇଟା ଆପଣଙ୍କୁ ପଡ଼ିଯିବା 3,30। 3,30। Down payment? ଇଟା ଆପଣଙ୍କର ଡାଉନ ପେମେଣ୍ଟ ଦେଖୁନ୍, ପ୍ରୋଫାଇଲ ଉପରେ ଡିପେଣ୍ଡ କରସି। ଆମର ତ 50 ନୁ ବି ଷ୍ଟାର୍ଟ ହେସି। ବାକି ଯାହାର ଯେନ୍ତା ପ୍ରୋଫାଇଲ ସେ ହିସାବେ ଆପଣଙ୍କୁ ଆମେ ବୋଇଲେ ନାଇଁ, ନାଇଁ, ଗୁଟେ ଗୁଟେ କଷ୍ଟମର କହେସନ୍ ଯେ ଆମେ ଯାଇଥିନୁ, ଇଏ ନାଇଁ ହେଲା, ଫାଇନାନ୍ସ ନାଇଁ ହେଲା, ଏନ୍ତା କହେସନ୍। ଆପଣ ଦେଖୁନ୍, ଡକୁମେଣ୍ଟସ୍ କେନ୍ କେନ୍ଟା ଲାଗବା, କ୍ଲିୟର ଟିକେ କହିଦଉନ୍। ଦେଖୁନ୍, କ୍ଲିୟର କଟ୍ କୁ ଯେନ୍ଥିରେ ପଟ୍ଟା ଥିବା ୟା ପାର୍ଟି ନାଁ ଥି ୟା ତା ଫ୍ୟାମିଲିର ବାପା ମା ନାଁ ୟା ଭାଇ ନାଁ ଯାହାର ବି ଥିଲେ, ଯେ ହେଥିରେ କୋ-ଆପ୍ଲିକେଣ୍ଟ ଗ୍ୟାରେଣ୍ଟର ବନସି, ତାହାର ଲାଗି ହିଁ 50,000 ଡାଉନ ପେମେଣ୍ଟ ହେଇଯାଉଛେ। ବଟ୍ ଯେ ଏତେ ଡକୁମେଣ୍ଟେସନ ନାଇଁ ନ, ତ ତାହାର ଲାଗି 50,000 ଡାଉନ ପେମେଣ୍ଟ ନାଇଁ ହେବା। ଆଚ୍ଛା, ଏଇ ଗାଡ଼ି ମାନେ ସବୁ ବୁକିଂ ହେଇଗଲା? ସବୁ ଗାଡ଼ି ଅଲରେଡି ବୁକିଂ ହେଇଗଲା ନା। ଏଇ ଗାଡ଼ି ମାନେ ସବୁ ବୁକିଂ ହେଇଗଲା ନା, ଦେଖୁନ୍। ଫାଇନାନ୍ସ ଚାଲିଛେ। ଆଚ୍ଛା, ତାରପଛେ ଆଉ ଗୁଟେ ଡାଲା ଅଟୋ। ଇଟା ଆମର BS6 ଗାଡ଼ି ହେ। ଇଥିରେ ଆମର ଟିକେ କାମ ଅଛେ, କାମ କରିକା ଦେମୁ। ଇଟା ଆପଣଙ୍କୁ 2,20 ତକ୍ ଲାଷ୍ଟ ଆସବା। 2,20? ଆଜ୍ଞା। ଟିକେ କାମ ଅଛେ ନାଇଁ, ଟାୟାର ଫାୟାର ସବୁ ଲାଗବା? ସବୁ ଲାଗବା, ଟାୟାର ଫାୟାର, ବ୍ୟାଟେରୀ ଫ୍ୟାଟେରୀ ନୂଆ ସବୁ ଲାଗବା। କାମ କମ୍ପ୍ଲିଟ ନୁହେଁ। କେତେର ଗାଡ଼ି ଏଟା? ଇଟା ବି 2020ର ହିଁ ଲାଷ୍ଟ ତ ଥିବା। ଆଚ୍ଛା। ହଁ, 19-20 ଲାଷ୍ଟ ଥିବା ସାର୍। ଡାଲା ଅଟୋରେ କି ପ୍ୟାସେଞ୍ଜର ଅଟୋରେ ଫାଇନାନ୍ସ ଆଭେଲେବଲ ନାଇଁ ନ? ନାଇଁ ନ ଫାଇନାନ୍ସ। କଷ୍ଟମର ଏଟା ଜାଣିକି ରଖିଥାଉନ୍, ରେଡି ସୋରୁମରେ ଅଟୋ ମାନଙ୍କର ଫାଇନାନ୍ସ ବିଲକୁଲ ନାଇଁ ହୁଏ। ଆଚ୍ଛା। ଆଉ ଯେତେ ବି ଗାଡ଼ି ଆମର ଦେଖୁଛନ୍, ତିନି ଚକା ହଉ, ଚାରି ଚକା, ସବୁ ତ ଇନ୍ସୁରାନ୍ସ ନାଇଁ ତ, ଇନ୍ସୁରାନ୍ସ ଅଲଗା ଆପଣଙ୍କୁ କରି ଲାଗବାର ପଡ଼ସି। ଆଚ୍ଛା, ଠିକ୍। ତାର ବାଦ ଇ ଅଟୋଟା କହୁନ୍? ଇଟା ଆମର, ଇ ଅଟୋଟା ଆପଣଙ୍କୁ 2,10,000 ଟଙ୍କା ପଡ଼ବା। 2 ଲାଖ 10? 10,000, ହଁ, ଇଟା ଆମର, ଇଟା ପିଆଜୋ ଟେମ୍ପୋ ହେ, ଦେଖିଦଉନ୍। Plus insurance? Insurance, ହଁ, ଇନ୍ସୁରାନ୍ସ ଛାଡ଼ିକିନା। ଯେ ନେବ ଅଟୋ, ଇନ୍ସୁରାନ୍ସଟା ନିଜେ କରବେ, ଆର୍ ଯେତେ ବି କାଗଜ ପତ୍ର ଲାଗବା ସବୁ ନିଜେ କରବେ। ନାଇଁ କେଁ? ନାଇଁ, ନାଇଁ। ଆପଣ କରିକି ଦେବେ ନା? ଆମେ ନାମ ଟ୍ରାନ୍ସଫର ଦେମୁ, ଫିଟନେସ ନା ଦେମୁ। ହଁ। ସେମାନେ ଇନ୍ସୁରାନ୍ସ ଟେ କରବେ। ଆଚ୍ଛା, ବାକି ଠିକ୍। ପଲ୍ୟୁସନ ଆମେ କହିବା ଦେମୁ। ତାର ବାଦ ଇ ଅଟୋ? ଇଟା ଆପଣଙ୍କର ଆସିଯିବା 2,30 ଲାଷ୍ଟ। 2,30? ଆଜ୍ଞା, ଆଜ୍ଞା। କେତେ ବର୍ଷର ଗାଡ଼ି ଏ? ଇଟା 2019 ଲାଷ୍ଟ, ଇଟା BS4 ଗାଡ଼ି ଏ। BS4। ଦେଖୁନ୍, ବଡ଼ ମଡେଲ ହେ, ସିଟ୍ ଫିଟ୍ ରେକ୍ସିନ୍ ପୁରା ଓକେ। ଯାହାକେ ଦରକାର ଅଛେ ଭାଇ, କଲେ କଲେ ଆସିର୍ ବୁକିଂ କରିଦେବେ, ବହୁତ ବଢ଼ିଆ ହେବା। ଗାଡ଼ି ସୋରୁମରୁ ନେବେ ଯାହା, ଇନୁ ନେବେ ତାହା ପୁରା ବ୍ରାଣ୍ଡ ନ୍ୟୁ କଣ୍ଡିସନ ମିଲବା ଆପଣକେ, ବ୍ୟାଟେରୀ ଫ୍ୟାଟେରୀ ସବୁ ନୂଆ। ଆପଣ କିଛି ଗାଡ଼ିର ମେଣ୍ଟେନାନ୍ସରେ ଟଙ୍କାଟେ ଖର୍ଚ୍ଚା କରି ନାଇଁ ଲାଗେ, ଖାଲି ଇନ୍ସୁରାନ୍ସ କରବେ, ସେମାନେ କାଗଜ ପତ୍ର କରିକିରି ଆପଣକେ ଦେଇଦେବେ। ଆଉ ସବୁ ଗାଡ଼ିତେ ଆପଣ ନୂଆ ବ୍ୟାଟେରୀ ପାଇବେ। ଆଚ୍ଛା। ଆମର ସିଜ୍ ଗାଡ଼ି ହେ, ବ୍ୟାଟେରୀ ନା ଆସେ, ନୂଆ ବ୍ୟାଟେରୀ ପାଇବେ। ଆଉ ଗୁଟେ ଗାଡ଼ି ଯେନ୍ଟା କି ଅଛେ ଆମର ଟାଟା ଏସି। ଇଟା ଟାଟା ଏସି ମେଘା ଇଟା, ଇଟା ଆପଣଙ୍କୁ ପଡ଼ିଯିବା, ଆମେ ଏଠି ଆପଣଙ୍କୁ 2.80 ତକ୍ ଦେଇଦେମୁ। 2 ଲାଖ 80। କେବର ଗାଡ଼ି ଏଟା? ଇଟା 2019 ନଭେମ୍ବରର ଗାଡ଼ି ହେ। 2019 ନଭେମ୍ବର ଗାଡ଼ି। ଆଜ୍ଞା। ଫାର୍ଷ୍ଟ ଓନର ନା? ହଁ, ସବୁ ଫାର୍ଷ୍ଟ ଓନର। ସବୁ ଫାର୍ଷ୍ଟ ଓନର। ଆମର ସବୁ ଫାର୍ଷ୍ଟ ଓନର ପାଇବେ ଏଥିରେ। ଆଚ୍ଛା, ଏଇଟା ଫାଇନାନ୍ସ ଆଭେଲେବଲ? ହଁ, ଏଇଟା ଫାଇନାନ୍ସ ଆରାମ ସେ ହେବା। କାଗଜ ପତ୍ର ଦେଖିକରି 50,000 ନୁ ଷ୍ଟାର୍ଟ। ଷ୍ଟାର୍ଟ ହେବା। ମାନେ ନିଜର କାଗଜ ପତ୍ରର ଦମ ରହିବାର କଥା। ଆଜ୍ଞା, ଆଜ୍ଞା, ଆଜ୍ଞା। ସିବିଲ ଫିବିଲ ଭଲ ଥିବାର କଥା, ସିବିଲ ନାଇଁ ଥିବାର, ସିବିଲ ଖରାପ ଥିଲେ ନାଇଁ ହଉଛେ। ଆଚ୍ଛା, ଆଉ ଇଣ୍ଟ୍ରା? ଇଣ୍ଟ୍ରା V10 ଅଛେ ଗୁଟେ ମନୁ ଯେନ୍ଟା। ଇ ଗାଡ଼ିଟା ବିକ୍ରି ହେଇଗଲା ନା? ଇ ସବୁ ବିକ୍ରି ହେଇଗଲା। ଏଇଟା କେତେରେ ବିକ୍ରି ହେଲା, ଏଇଟା କହିଦଉନ୍ ଟିକେ। ଏଇଟା ଆପଣଙ୍କର ବିକ୍ରି ହେଲା ଆମର 4.30 ଥି। 4 ଲାଖ 30, ଫାଇନାନ୍ସ ଆଭେଲେବଲ? ଫାଇନାନ୍ସ ଆଭେଲେବଲ, ହଁ। ଇଟା ଆମର ଇଣ୍ଟ୍ରା V10 ଅଛେ, ଇଟା ଆପଣଙ୍କୁ ପଡ଼ିଯିବା, ଇଟା ବି 4.30 ଆପଣଙ୍କୁ ପଡ଼ବା ୱିଦାଉଟ୍ ଇନ୍ସୁରାନ୍ସ। ଇନ୍ସୁରାନ୍ସଟା ଯିଏ ନେବା ସେ କରବା। ସେ କରବେ। ସବୁ ଗାଡ଼ିର ଇନ୍ସୁରାନ୍ସଟା ଯିଏ ନେବା ସେ କରବା, ଏଟା ଜାନି ରଖିଥାଉନ୍। ଗାଡ଼ି ନମ୍ବର ବି ଦେଖିଥାଉନ୍, OD 03 T 0827। Ready showroom, ଯେନ୍ଟା କି ସମ୍ବଲପୁର ଝାରସୁଗୁଡ଼ା ରୋଡ ପରଧିଆପାଲି ସଫଲ ଫ୍ୟାକ୍ଟ୍ରି ସାମନାରେ ଅଛେ। ଆଉ କେନ୍ ଗାଡ଼ି ଅଛେ ସାର୍? ସାର୍, ହେଲା ଏତେ। ଆଉ ନୂଆ ଷ୍ଟକ୍ ସୋମବାର ମଙ୍ଗଳବାର ତକ୍ ଆସବା। ଆଚ୍ଛା, ଆଚ୍ଛା। ନୂଆ ଷ୍ଟକ୍। ଏଇ ଗାଡ଼ି କେତେରେ ବିକ୍ରି, ଇ V10? ଇ OD 34 M 9670 ଆପଣଙ୍କର ବିକ୍ରି ହେଇଗଲା? ହଁ, ବିକ୍ରି ହେଇଗଲା। କେତେ ରେଟ୍? ଇଟା 4 ଲାଖ ଟଙ୍କାରେ ବିକ୍ରି। ଆଚ୍ଛା, ଡାଲା ଟେମ୍ପୁ? ଡାଲା ଟେମ୍ପୁ ନୁହେଁ, ବିକ୍ରି ହେବାର କାମ ଚାଲିଛେ। ଏ ଗାଡ଼ି କାଗଜ ପତ୍ର ମାନେ କିଛି କାମ ଚାଲିଛେ ଗାଡ଼ିର, ଦେଖୁଥନ୍, OD 23 J 4976। ଗାଡ଼ି ଖାଲି ଅଛେ, ମାନେ ଟିକେ କାମ ପତ୍ର ବାକି ଅଛେ, କାମ ହେଲେ ଗାଡ଼ି ବି ବିକ୍ରି ହେବା। ଆଉ ଆପଣଙ୍କର ଆଡ୍ରେସଟା ଟିକେ କହୁନ୍ ଆଜ୍ଞା। ଆମର ଆଡ୍ରେସ ହେଲା ଆଜ୍ଞା ସମ୍ବଲପୁର, ପରଧିଆପାଲି, ପରଧିଆପାଲି ସମ୍ବଲପୁର, ମାନେ ଅଇଁଠାପାଲି ଚକ୍ ନୁ ଝାରସୁଗୁଡ଼ା ରୋଡରେ 3.5 କିଲୋମିଟର ଆଏବେ ପରଧିଆପାଲି ଚକ୍, ପରଧିଆପାଲି ଛକରେ ସଫଲ ଫ୍ୟାକ୍ଟ୍ରି ଫ୍ରଣ୍ଟରେ ଅଛେ ଆମର, ମାନେ ସଫଲ ଫ୍ୟାକ୍ଟ୍ରି ଫ୍ରଣ୍ଟରେ ଟ୍ରାକ୍ଟର ଟ୍ରଲି ବନା ଆସେ ଅଜୟ ଇଞ୍ଜିନିୟର, ତାକେ ଲାଗିକିନା ଗୋଟେ ରାସ୍ତା ହେଇଥିବା, ହେ ଭିତରେ ଆମର ଅଛେ, ଟିକେ ଇଣ୍ଟେରିୟର। କଲ୍ କରବେ, ଦରକାର ପଡ଼ଲେ ଆଡ୍ରେସ ଆପଣଙ୍କୁ ଦେଇଦେବେ, ହେଲା? ହଁ। ଆଚ୍ଛା, ଏଇଟା ଆମର ଯେନ୍ଟା କି ଅଛନ୍ ସୁପର ପାଇଲଟ, ସବୁ ଆଡୁ ଗାଡ଼ି ଆନବାର ଭାଇ ମାନଙ୍କର ହାତ ଅଛେ। ଆଉ କେନ୍ତା କେନ୍ତା ଆଜ୍ଞା, ଭଲ ଅଛନ୍ ତ? ହଁ, ଓକେ। ଆପଣଙ୍କର ନାଁଟା ଟିକେ କହୁନ୍। ମୋର୍ ନାଁ କୁଦଣ୍ଡ ଛତର। ଘର୍? ଘର୍ ସାହସପୁର ବାଉସେନମୁରା। ବାଉସେନମୁରା। ଏ ଭାଇ ରେଡି ମୋଟର୍ସ କା ସବୁନେ ହେଲ୍ପ କରସନ୍। ଆଉ ଜଣେ ଆମର ଇନର ଅଛନ୍ ମିସ୍ତ୍ରୀ। ଆଉ କେନ୍ତା ଅଛ ମିସ୍ତ୍ରୀ ଦା? ଭଲ ଅଛେ ଦା। ତମର ନାଁଟା ଟିକେ କହ। ମୋହମ୍ମଦ କବୀର। ଘର୍ ସମ୍ବଲପୁର? ସମ୍ବଲପୁର। ଆଉ କେନ୍ତା ଲାଗଲା ଗାଡ଼ି କାମ, କେନ୍ତା ଅଛି? ଗାଡ଼ି ମାନେ କେନ୍ତା ଅଛି? ଗାଡ଼ି ମାନେ ଭଲ ଅଛେ। ସବୁ ତ କାମ ଭଲ କରିଛ? ସବୁ କାମ ଭଲ ହଉଛେ। ସବୁ ଓକେ? ସବୁ ଓକେ କରି ଦଉଛନ୍। ଦେଖୁନ୍ ଭାଇ, କାମ ଇନା ମିସ୍ତ୍ରୀ ବି ଅଛନ୍, ଡ୍ରାଇଭର ବି ଅଛନ୍, ପହୁଞ୍ଚାବାର ଲାଗି କିଛି ଅସୁବିଧା ନାଇଁ, ଗାଡ଼ି ଘରେ ବି ପହୁଞ୍ଚେଇ ଦେବେ। ଆସିକିରି ଖାଲି ଗାଡ଼ି ବୁକିଂ କରୁନ୍। ଆର୍ ଇନେ ଆମର ମ୍ୟାନେଜର ଆଜ୍ଞା ଅଛନ୍। ମ୍ୟାନେଜର ଆଜ୍ଞା, ଆପଣଙ୍କର ନାଁଟା ଟିକେ କହୁନ୍। ମୋର୍ ନାଁ ଲାଲୁ ବାଗ। ଘର୍? ଘର୍ ମୁଦିପଟା, ସମ୍ବଲପୁର। ଆଚ୍ଛା, ଯାହା ବି ହଉ ଆଜ୍ଞା, ମ୍ୟାନେଜର ଅଛନ୍, ସଦା ସର୍ବଦା ଆପଣଙ୍କର ସେବାରେ କାଗଜ ପତ୍ର ଅପଡେଟ୍ କରସନ୍। ବହୁତ ବହୁତ ଧନ୍ୟବାଦ ଆପଣମାନକେ ଆମର ଚ୍ୟାନେଲ ଦେଖୁଥିବା ଲାଗି। ଆଉ ଦର୍ଶକ ମାନକେ ଟିକେ କହିଦଉନ୍, ମୋର ଚ୍ୟାନେଲକେ ଟିକେ ସବସ୍କ୍ରାଇବ କରବେ। ଯେନ୍ ମାନେ ବି ଦେଖୁଛନ୍, ଗଙ୍ଗାଙ୍କର ଚ୍ୟାନେଲଟେ ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ, ଯାହାକେ ଜରୁରୀ ଜିନିଷଟା ପହଞ୍ଚି ପାରବା, ସାଙ୍ଗ ସାଥୀ ମାନଙ୍କର ନିକେ ସେୟାର କରବେ। ନୂଆ ନୂଆ ଗାଡ଼ି ମାନେ ଆସବା। କେତେ ତାରିଖ ଆସବା, ନୂଆ ଗାଡ଼ି ଆସବା କହିଦଉନ୍। ଇ ପଲେଇ ଆସବା, 2-4 ଦିନ ଭିତରେ ପଲେଇ ଆସବା ଗାଡ଼ି ମାନେ ନୂଆ ନୂଆଟା। କହୁଛନ୍ ମଙ୍ଗଳବାର ବୁଧବାର ଗାଡ଼ି 100% ଆସବା। ଇ ଗାଡ଼ି ଯେତେ ଷ୍ଟକ୍ ଅଛେ ଦେଖିଲେ, ତାର ବାଦ ମଙ୍ଗଳବାର ବୁଧବାର ଗାଡ଼ି ଆସବା। ଆମର ଡ୍ରାଇଭର ଭାଇ ତ ନେଇ ମୁଁ କହୁଥିଲେ ବି ନାଇଁ ହେ। ଜୟ ହିନ୍ଦ, ଜୟ ସମ୍ବଲପୁର, ଜୟ ମା ସମଲେଇ।